ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଇଭିନିଂ ବାଲା ଭ୍ଲଗକେ। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ଏଇଟା ତୁଇ କେନ୍ତା ଏକଲା ଏକଲା ଘିନି ଆନୁଛୁ? ତାର ଏକଲା ଏକଲା। कितना हुआ? 30 रुपया। ତାର ମନେ ମନେ ହର୍ନ ବାଜଲାକେ ଆସିକିରି ଫେର୍ ବ୍ରେଡ ବିସ୍କିଟ ଘିନି ନେଇଛେ। ତୋତେ ମୁଇଁ ଖେଲି ଯା ବୋଇଲି, ଆର୍ ତୁଇ କାଁ କରୁଛୁ ଇଟା? नहीं है मेरे पास चेन, देखती हूँ, रुकिए। ତ ଯାଉଁ, ଇ ପିଲାକେ ଯେତେ କହେଲେ ନି ସୁଧରେ। ଆଉ ହେ ଅଙ୍କଲ ଯେତେ ଏଜେଡ୍ ଅଛନ୍ ଯେ କେନ ଫୋନ୍ ପେ କାଣା କାଣା ୟୁଜ୍ କରୁଥିବେ, ନାଇଁ କରୁଥିବେ। ତ 30 ଟଙ୍କା ହେଇଛେ, ଚେଞ୍ଜ ମାଗୁଛନ୍। ମୋର୍ ନ ଏତ୍କି ନ ଅଛେ। ଦେଖସି କେନ୍ କେନୁ ବାହାରବା କାଏଁ ଯେ। ମୋର୍ ପାଖେ ସହଜେ ଥାଏ ନି। ହେଇଯିବା, 20 ଟଙ୍କା ପାଇଲି ନ, ଆଉ 10 ଟଙ୍କା ଥିବା। ଅଛେ, ଦେଖିଛେଁ ଗୁଟେ ଜାଗାରେ। କପଡ଼ା ଲତା ଉଲା ହେଇକି ରଖା ହେଇଛେ, ନାଇଁ ଚଉତିବାର, ଆସଲେ ହେଟାକେ ଚଉତିମା ପହେଲା। ଆଉ ଫେର୍ ବହୁତ କାମ ଅଛେ। ମିଲିଗଲା 30 ଟଙ୍କା, ଯାଉଁ ଦେଇ ଆଏମା। ଚପଲଟା ପିନ୍ଧିଥିସି ଯେ ଆଉ ଗୁଟେ କାମ ବି ଅଛେ, ହେଟା ବି କରିଯିମା। ଗେଟ୍‌ଟାକେ ବନ୍ଦ କରସି ଘରର୍। କେଶୁକେ ଆକ୍ଚୁଆଲି ବହୁତ ଖାସ ହଉଛେ, ତ ସେଥିର୍ ଲାଗି ତୁଲସୀ ପତର ଟିକେ ଦେଖମା କେନ। ମୁଇଁ ସେ ପୁର୍ନା ଘରେ ଯେନ୍ ରହୁଥିଲୁ ହେନ ଥିଲା। ଯାଉଁ ଯିମା। ଏ ଚାଲ୍ ଯିମା, ଚାଲ୍। ଚାଲ୍, ବନ୍ଦ କର, କବାଟ ବନ୍ଦ କର। କବାଟ ବନ୍ଦ କର, ଚାଲ୍, ହେ ପୁର୍ନା ଘରକେ ଯିମା। ହେଡ଼େ ଚାଲ୍ ଯିମା ପୁର୍ନା ଘର। ଚାଲ୍। ବିସ୍କିଟ୍ ସବୁ ଫିନିଶ୍ କରବୁ ତ? ନାଇଁ କଲୁ ବୋଲେ ଦେଖବୁ। ମୁଇଁ ନାଇଁ ଖା ବିସ୍କିଟ୍। ମୁଇଁ କହିଥିଲି ବାବୁରେ ବିସ୍କିଟ୍ ଘିନିଦେବ ବୋଲି। ଚାଲ୍। ଇନ ତ ତାଲା ପଡ଼ିଛେ ସାୟଦ। ତାଲା ପଡ଼ିଛେ ନା? ନାଇଁ, ନାଇଁ ପଡ଼ି। ଇ ଘର୍ କେବେ ଗୁଟେ ଆମର୍ ଥିଲା। ସେ ଲାଷ୍ଟ ଝରକା ଆମର୍ ବେଡରୁମ୍ ଥିଲା। ଇନ ତୁଲସୀ ପତର ମିଲି ଯାସି। ସେ ଲାଷ୍ଟଟା ଥିଲା। ତୋର ୟାଦ ନି ନ? ଇନ ଖେଲୁଥିଲୁ ଏତେ ସାରା ଏ ପଡ଼ିଆରେ। ୟାଦ ନାଇଁ ଥାଏ। ଖାଲି ଏନ୍ତା ଏନ୍ତା କାଢୁଛ। ତୋତେ ଦେବାର ଅଛି। ହଁ। ମତେ ଫେର୍ ସେ ଘରେ ରହିବାର ଅଛି। ତାପରେ କରବୁ। ଆଜି ମା, ନା ମଜା ଲାଗୁଛେ ନା ଖେଲବାର୍ ଲାଗି? ଆଉ ଥରେ ଫେର୍ ସେ ଆଇବ। ପାପା କହେବୁ ଇନ ରହେମା ବୋଲବୁ। ଗାଡ଼ି ବି ରଖି ହେଇଯିବା। ଇଟା ସହି କଥା। ଗାଡ଼ି କେନେ ରଖବ? ଇଆଡ଼ୁ ଏନ୍ତା ଢୁକାମା ଭିତରେ। ନାଇଁ, ଇନ ଆମେ କେଡ଼ା, ଆମେ ଇନ ରହୁଥିଲୁ। ବାପା ସବୁଦିନ ଗାଡ଼ିକେ ଗେରାଜରେ ରଖୁଥିଲେ। ଏନ୍ତା ଏବେ ରହେମା, ଗେରାଜରେ ରଖିଦେମା। ଗେରାଜରେ ରଖମା। ଗେରାଜରେ ରଖବା ହେଲେ ଅଙ୍କଲ ମନା କରୁଛନ୍। ଏ ମାନେ ଡାକିଲେ ନା ଯା। 5 ଇୟର୍ସ। 5। ଏନ୍ତା ସାପ ମନକର ଭିତରେ ଜହର ନାଇଁ ଥାଏ। ତୁ ତାହେଲେ ଡରିକିନା ପଳଉଛୁ ତାହେଲେ। ଆ, ଆ, ବିଶୁ। ତ ସେ ରହିଗଲା ପଛଆଡ଼େ ଖେଲବାର୍ ଲାଗି ଛୁଆମାନଙ୍କର ସାଙ୍ଗେ। ମୁଇଁ ଯାଏସି ତାର ଉଷ କଷା ବନାମି, ଆଇଲେ ତାକେ ଡେକଲାମା। ଆଉ ସେ ହେତେ ଟିଉସନ୍ ପଢ଼ି ବସଲେ ଫେର୍ ମୁଇଁ ବାହାରି ଯିମି ୱାକ୍‌ରେ। ତ ଚାଲୁନ୍ ମୁହଁ କାନ୍ ଟିକେ ଧୁଇମା ଆଉ ରେଡ଼ି ହେମା, କେନ୍ତା ଦିଶୁଛେ। ତ କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗ୍‌କେ। ତ ମୁଇଁ ବାହାରି ପଡ଼ଲି ଇଟା ୱାକ୍‌ରେ, ମାର୍କେଟ ଆଡ଼େ, ମାନେ TRL ଆଡ଼େ ଯିମି ଭାବୁଥିଲି, ଅନ୍ଧାର ହେଲାନ ଆର୍ କେତେ ଯିମି। ଇ ପାଖୁ ପାଖୁ ମାନେ ଇନ ଏକା ଆମର୍ ପୁରା ରାଉଣ୍ଡ ହେଇକିନା ଅଛେ, ତ ହେନୁ ଏକା ଗୁଟେ ରାଉଣ୍ଡ, ଗୁଟେ ରାଉଣ୍ଡ ନାଇଁ, ଚାର୍ ପାଞ୍ଚଟା ରାଉଣ୍ଡ କିନ୍ଦ୍ରି ଆଇମି। ସେ ଗଲାନ ଟିଉସନ୍ ପଢ଼ି, ତାର୍ ମ୍ୟାମ୍ ଆଇଲେ ନ, ଫେର୍ ଆସଲେ ଯେନ୍ଟା ଯାହା ହେବା ଆପଣମାନଙ୍କର ସାଙ୍ଗେ ସେୟାର କରମି। ଯାଏସି, ଏନ୍ତା କ୍ୟାମେରାକେ ଧରିଥିଲେ ଫେର୍ ଅଥା ଲାଗ୍ସି। ତ କଣ୍ଟିନ୍ୟୁ କରୁନ୍ ଭ୍ଲଗ୍‌କେ। ଅନ୍ଧାର ହେଇଗଲା କେ କାଣା ଇଭିନିଂ ୱାକ୍ କରମି ବଲବେ, ଯେନ୍ ଜିନିଷଟା ଦେଖଲି ଯେ ଦେଖଲା କେ ମୋର୍ ଦିହି ଗୋଡ଼ ହାତ୍ ଶୀତେଇ ଗଲା। ତ ଆପଣମାନେ ବି ଦେଖୁନ୍, ଇଟା TRLର ବାଡ଼ର ସାଇଡ଼୍‌ରେ ମେନ୍ ରୋଡ଼ ଥିଲା, ସେନ ଚାଲିକି ଆସଲା ବେଲେ ସାପଟା କେନ୍ତା ହଉଛେ, ଭଲେ କୁନେ ଥିଲା, ରୋଡ଼ ଉପରେ ଥିତା ବେଲେ ତ ନାଇଁ କହୁନ। ତ ମୁଇଁ ଆସଲି ଚାଲିକିରି, ଆଉ ଇଟା ସିଧା ବସିଛେଁ ସୋଫାରେ। କିଛୁ ପଢ଼ି ନାଇଁ ସାରବାର୍ ତାଲି, କେତେ ବାଜିଛେ? ଆଉ 7କେ 10 ମିନିଟ୍ ଅଛେ। ସେ ପଢ଼ି ସାରଲେ ଫେର୍ ଆମେ ମା ପୁଅ ଯିମୁ ମାର୍କେଟ ଟିକେ। ତ ଆଜି କାଣା ଗୁଟେ ଖାଏମା ବାହାରେ, ହେଲ୍ଦି କି ଅନହେଲ୍ଦି ଯେ, ଦେଖବେ ଭିଡ଼ିଓ ବଏଲେ ହିଁ ଜାନି ପାରବେ। ଆଉ ସେ ଗୁଟେ ଖେଲନାଟେ ଘିନି ଦେବାର୍ ଲାଗି କହୁଛେ ମତେ। ଦେଖିଥିଲି ପରଦିନ ଘିନିଥିଲା ସେ, କଲରଫୁଲ୍ ବାଲା ଯେନ୍ ଡାଇସ୍ ଥିସି ସେଟା ଘିନିଥିଲା, ତ ଜାନେନି ଖେଲି। ହେଟା କିଏ କିଏ ତାର୍ ସବୁ କଲର୍‌ର ଦେଖଉଛେଁ। କାଇଁ ଗଲା ରେ? ଗୋଟେ ମିନିଟ୍। ଇଟା କିଏ କିଏ ସବୁ କଲର୍ ଜୁଡ଼େଇ ଜାନସନ୍ ଯେ ମତେ ବତାବେ। ମୁଇଁ ସବୁ କଲର୍ ଜୁଡ଼େଇ ନାଇଁ ଜାନେ, ବାକି କେହସି ବି କଲର୍ ଏନ୍ତା ରେଣ୍ଡମ୍‌ରେ ଥିବା, ଏଇଟା ତ ପୁରା ନୂଆ ଅଛି, କେସୁ ନାଇଁ ଖେଲବାର୍ ତାଲି। ରେଣ୍ଡମ୍‌ରେ ଥିବା କେହସି ବି ଗୁଟେ କଲର୍ ମତେ କହେବେ, ମୁଇଁ 60 ସେକେଣ୍ଡ ଭିତରେ କରିଦେସି। ଗୁଟେ ନ କଲର୍, ଗୁଟେ ସାଇଡ଼୍ ଏନ୍ତା କରିପାରସି। ଆଉ ମୋର୍ ପିଉସୀ ଇଟା କରିପାରୁଥିଲେ, ଏବେ କହି ନାଇଁ ପାରେ। ଆମେ ଛୁଆ ଥିଲା ବେଲେ ସେ କରିଦିଅନ୍। ଆମର୍ ଘରେ ଗୁଟେ ଥିଲା, ଛୁଆ ବେଲୁ ଆମେ ଏଇଟା ଖେଲିଛୁ। ତ ମୁଇଁ ଗୁଟେ ନ କଲର୍ ପାରସି। ନେଟ୍‌ରେ ଏଇଟା ଟ୍ରିକ୍ ଥିବା ସିଓର, ୟୁଟ୍ୟୁବ୍‌ରେ ଟୋଟାଲ୍ କଲର୍ କେନ୍ତା ହେସି, ଶିଖବାର୍ କଥା। ଭଲ୍ ଲାଗ୍ସି ଏନ୍ତା କେତେଟା ଜିନିଷ୍। ତ ସେଟା ଘିନିଥିଲା, ଏଇଟା 50 ଟଙ୍କା ପଡ଼ିଥିଲା। ଆଉ ଫେର୍ ସେ ଛୁଆ ବେଲେ ସେ ଯେନ୍ ମୋବାଇଲ୍, ବାର୍ବି ଡଲ୍ ବାଲା ମୋବାଇଲ୍ କେଉଁ କେଉଁ କରସି, ସେଟା ଘିନିଦେବାର୍ ଲାଗି କହୁଛେ। ତ ଯିମା ତାର୍ ଲାଗି ସେଟା ଘିନିଦେମା, କିଛିଟା ଖାଇ ଖୁଆ କିନା ଆସ୍ମା। ତ କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗ୍‌କେ। ଫେର୍ ଭେଟୁଛେଁ ତାର୍ ଟିଉସନ୍ ସରଲା ପରେ। ଚାଲି ଯାଇଥିଲି, ସାପ ଦେଖିଲି ଜାଣିଛୁ, ଭିଡ଼ିଓ ବନେଇଛେଁ, ଦେଖବୁ ସାପ। ଦେଖାମି ଚାଲ୍, ତୋର କାଣା ଘିନବାର ଅଛେ। ଖାଲି ଫୋନ୍ ନବୁ। କେତେ ଏଟା? ତୁଇ ଦେଖି ପକା, ତୋତେ ନେବାର ଅଛି। କାଁ କରବୁ ରେ? ଟ୍ୟାବ୍, ମୋବାଇଲ୍ ସବୁ ଅଛେ, ଇଟାକେ ଖେଲବା ପରେ। ହେଲା, ବ୍ୟାଟେରୀ ଦୁଇଟା, ପେନସିଲ୍ ବ୍ୟାଟେରୀ ଦୁଇଟା, ଚାରିଟା ଦେଇଦେବେ। दोनों मेरा पार्सल था, अलग अलग उसी में डालिएगा। ମୁଇଁ ଧରମି ଇଟା। ତମକୁ ଜାଣା କଥା ହେଇଯିବ। ତ ଇଟା ହଉଛେ ଆମର୍ ସମ୍ବଲପୁରିଆ ଭାଷାରେ ଲେମ୍ବୁ ଚଣା। ତ ବହୁତ ଭଲ୍ ଲାଗ୍ସି, ସବୁ ମିଶିଛେ। ତ ମୁଇଁ ଇଟା ଏନ୍ଜୟ କରସି। ଫେର୍ ମୋର୍ ଟ୍ରେନିଂ ଅଛେ 8 ବଜେରୁ, 7:45 ହେଇଗଲାନ। ଆଉ ସେ ବାବୁ ତାର୍ ଲାଗି ଆନିଛେ ଚିପ୍ସ, ତାର୍ ମୋବାଇଲ ଘିନଲା, ଧରିକିରି ଗଲାନ ତାର୍ ନାନୀ ଘରକେ ଦେଖାବାର୍ ଲାଗି। ସବ୍ ସେନ ଅଛନ୍ ହେଥିର୍ ଲାଗି। ତ ମୁଇଁ ଝଟପଟ ସେ ଖାଇସି, ଗପଲେ ଫେର୍ ଲେଟ୍ ହେଇଯିବା। ଚାଲୁନ୍, ଫେର୍ ଟ୍ରେନିଂ ସରିଲା ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ତ ଗୁଡ୍ ମର୍ଣ୍ଣିଂ, ଏଇଟା ଆର ଦିନ ମର୍ଣ୍ଣିଂ। ଟ୍ରେନିଂ ସରିଲା ପରେ ମୁଇଁ ଆଉ କିଛି ସୁଟିଂ କରି ନାଇଁ ପାରିଲି। ଆଉ କେଶୁ ଏହେଦେ ପୁରାପୁରି ରେଡି। କେଶୁ ରେଡି? ଟିଫିନ୍ ନା? ତ ତାର୍ ଟିଫିନ୍ ବି ରେଡି। ଆଉ ଟିକେ ଲେଟ୍ ହେଇଗଲାନ ଆଜି, ଯାଏସୁଁ ଜଲ୍ଦି ତାକେ ଛାଡ଼ିକିରି ଚାଲୁନ୍ ଆସ୍ମା। ଆଉ ତାପରେ ଭ୍ଲଗ୍ କେ ଏଣ୍ଡ କର୍ମା, ଫେର୍ ନୂଆ ଭ୍ଲଗ୍ ଷ୍ଟାର୍ଟ କର୍ମା। ସୁନ ପୁଅ ହେଇଗଲାନ, ଟିକେ ନ କାନ୍ଦି। ଏ ଭିତରେ ଟିଫିନ୍ ଇଏ ହେଇଯିବା, ଖରାପ ହେଇଯିବା। ତ ଚାଲୁନ୍। ବାଏ ବାଏ କରିଦେ, ବାଏ ବାଏ କରିଦେ, ବାଏ ବାଏ କରିଦେ। ଫୋନ୍ ବାଏ ବାଏ କରିଦେ, କରିଦେ। ତ କେଶୁକେ ଛାଡ଼ିକି ଆସଲି, ଆଉ ଫେର୍ ନେଇଯିମା ତା ଟାଇମ୍ରେ। ତ ଭ୍ଲଗ୍ଟାକେ ଇନ ଏଣ୍ଡ କରୁ। ପୁରା ଟିପିକାଲ ଭ୍ଲଗିଂ ଥିଲା, ନର୍ମାଲ ଯେନ୍ଟା ଯାହା ହେଲା ଆମର୍ ମା ପୁଅର। ଆମେ ଗୁଟେ, କେତେ ମାନେ ଦୁଇପହରନୁ ନେଇକିନା, ନାଇଁ, ଇଭିନିଂରୁ ନେଇକିନା ମର୍ଣ୍ଣିଂ ତକ୍ ଆମେ ଆମର୍ ରୁଟିନଟା ସେୟାର କଲୁ। ଫେର୍ କାଲି ଭେଟ୍ ପଡ଼ମା ଆଉ ଗୁଟେ ଅଲଗା ପ୍ରକାରର ଭିଡ଼ିଓ ସାଙ୍ଗେ, କାରଣ କାଲି ଫେର୍ ବୁଲି ଯିବାର ଅଛେ କେନକେ ଗୋଟେ, ତ ସେନର୍ ଭ୍ଲଗ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ରହେଲି, ଜୁହାର।